ସମସ୍ତଙ୍କୁ ଜୁହାର। ମୁଇଁ ପତ୍ରକାର କିଶନ, ଆର୍ ଆପଣମାନେ ଦେଖୁଛନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପତ୍ରକାର କିଶନ ଡୁଙ୍ଗରିବାଲି। ଆଜି ଆମେ କେନ୍ତା 10 ମିନିଟ୍ରେ ବେସିନ୍ ଚକଚକେଇ ଯିବା, କେନ୍ତା କରି ସଫା ହେବା, ସେଟା ଆପଣମାନଙ୍କୁ ଦେଖାମି, ଲାଇଭ୍ ଦେଖାମି। ଦେଖୁନ୍, ଇଟା ବେସିନ୍ ସଫା କରବାର୍ ଲାଗି ମାତ୍ର 2 ଟଙ୍କା ଖର୍ଚ୍ଚ କରା ପଡ଼ବା। ଇଟା ହଉଛେ ସରଫ, ଇଟା ହଉଛେ ବ୍ଲିଚିଂ ପାଉଡର, ଯେନ୍ଟା ସରକାରୀ ହସ୍ପିଟାଲରେ ମିଲସି, ମେଡିସିନ୍ ଦୁକାନୁ ଘିନି ବି ପାରବେ। ଇଟା ହେଲା ଜାଲି, ଖୁରିଗିନା ସଫା କରବାର୍ ଜାଲି। ଏତ୍କି ଜିନିଷ୍ରେ ଆମେ ବେସିନ୍କେ ସଫା କର୍ମା। ଫାର୍ଷ୍ଟ ଆମେ ବେସିନ୍କେ ଟିକେ ଉଦା କର୍ମା, ପାଏନ୍ ଦେଇକିରି ସବୁଆଡ଼େ। ତାପରେ ତାର୍ ଉପରେ ବ୍ଲିଚିଂ ପାଉଡର ପକାମା, ଆଉ ତାର୍ ଉପରେ ସରଫ ପକାମା। ଦେଖୁନ୍, ଇହାଦେ ବ୍ଲିଚିଂ ପାଉଡର ଦିଆ ହଉଛେ। ଇହାଦେ ଟିକେ ସବୁଆଡ଼େ ସରଫ ପକାମା। ସରଫ ପକେଇ ସାରିଲା ଉତରୁ ତାହାକେ ଟିକେ ଗିଲା କରିକି ତାହାକେ 10 ମିନିଟ୍ ଲାଗି ଆମେ ଛାଡ଼ମା। ଦେଖୁନ୍, ବ୍ଲିଚିଂ ପାଉଡର ଆଉ ସରଫକେ ସବୁଆଡ଼େ କେନ୍ତା କରି ଲଗେଇ ଦିଆ ହେଇଛେ ପେଷ୍ଟ ଭଳିଆ। ବର୍ତ୍ତମାନ ଆମେ ବର୍ତନ ମଜା ଜାଲିଥି ଆମେ ତାହାକେ ଇହାଦେ ସଫା କର୍ମା। ଦେଖୁନ୍, କେନ୍ତା ହିସାବେ ସଫା ହଉଛେ, ତାହାକେ ଆରାମସେ ରଗଡ଼ି ପାରବେ। ଏକଦମ୍ ପୁରା ନୂଆ ଭଳିଆ ଦିଶବା ବେସିନ୍, ଦେଖବେ ଇହାଦେ କିଛି ଟାଇମ୍ ପରେ। ଯେନ୍ ଯେନ୍ ଜାଗାରେ ଜମିକିରି ଥିବା, ଲାଲ୍ ହେଇଥିବା ବି, ବ୍ଲିଚିଂ ପାଉଡର ଆଉ ସରଫର ତାକତରେ ସେଟା ଧୋବ୍ ହେଇଯିବା ଇହାଦେ। ଏଟା ଦେଖୁନ୍, ଯେନ୍ କଲା ହେଇଛେ, କେନ୍ତା ଧୋବ୍ ହେବା ଇହାଦେ। ଦେଖୁନ୍, ମଇଲା ପୁରା ଫଟାଫଟ ପଲଉଛେ। ଦେଖୁନ୍, ଇହାଦେ ବେସିନ୍ ପୁରା ଏକଦମ୍ ସାଫ୍ ହେବାର ଉପରେ। ଆପଣମାନେ ଗୋଟେ ଜିନିଷ୍ ଧ୍ୟାନ ଦେବେ, ଯେହେତୁ ଏଥିରେ ବ୍ଲିଚିଂ ପାଉଡର ପଡୁଛେ, ବେଲେ ବ୍ଲିଚିଂ ପାଉଡର ଥି କ୍ଲୋରିନ୍ ଆଉ କ୍ୟାଲସିୟମ୍ ହାଇଡ୍ରୋକ୍ସାଇଡ୍ ଗ୍ୟାସ୍ ବାହାରସି, ଆଉ ଏ ଯଦି ପାନିର କଣ୍ଟାକ୍ଟରେ ଆଏଲା ବେଲେ ଆପଣମାନଙ୍କର ଆଁଖ୍ ବି ଜଲିପାରେ ଆଉ ଅଣନିଶ୍ୱାସ ବି ହେଇପାରନ୍। ସେଥିର୍ଲାଗି ଇଟାକେ ବାଥରୁମ୍କେ ନେଇକିରି ୟୁଜ୍ କରବାର୍ ଲାଗି ଟିକେ ବଚିବେ। ଦେଖୁନ୍, ଇହାଦେ ପୁରାପୁରି ସଫା ହେଲାନ ବେସିନ୍। ଆପଣ କହି ନି ପାରନ୍ କି ଯେ ଇଟା ଗୁଟେ ପୁରୁଣା ବେସିନ୍, ତାମାନେ ସଫା କରାହେଇଛେ ବୋଲିକିରି। ଗୁଟେ ଜିନିଷ୍ ଧ୍ୟାନ ଦେବେ, ଯେତେବେଲେ ବ୍ଲିଚିଂ ପାଉଡର ଦେଇକିରି ବେସିନ୍ ସଫା କରାହଉଛେ, ଧୋବ୍ କପଡ଼ା ପିନ୍ଧବେ କିମ୍ବା ଟିକେ ପୁରୁଣା ଟାଇପ୍ର ପିନ୍ଧବେ ଯେ ବାଇଚାନ୍ସ ଯଦି ଛିଟକି ଛୁଟକା ଗଲା ପାଏନ୍ ଶରୀରକେ ବେଲେ କଲର୍ ନି ଛାଡ଼େ, ନାହେଲେ ବ୍ଲିଚିଂ ପାଉଡର ମିଶଲା ପାଏନ୍ ଯଦି ଟିକେ ବି ଛିଟକି ଗଲା ଶରୀରକେ ବେଲେ ସେନ ସେଟା ଧୋବ୍ ହେଇଯିବା ସେ କପଡ଼ା। ଦେଖୁନ୍, ବର୍ତ୍ତମାନ ବେସିନ୍ ସଫା ହେଇକିରି ରେଡ଼ି, କେନ୍ସି ଜାଗାରେ ଦାଗ୍ ନାଇନ। ଏଟା ଦେଖୁନ୍, ତାର୍ ପାନି ଯିବାର ଜାଗା ବି ପୁରା କ୍ଲିୟର, ସ୍ନୋ ହ୍ୱାଇଟ୍, ସୋରୁମ୍ରୁ ଆସ୍ଲା ବାଗି ଦିଶୁଛେ। ଆପଣମାନେ ବି ନିଜର ବେସିନ୍କେ ଘରେ ଏନ୍ତା ସଫା କରିପାରବେ। ମୁଇଁ ଯେନ୍ ଯେନ୍ ଜିନିଷ୍ ମାନେ ବତାଲି, ସେ ଜିନିଷ୍କେ ଧ୍ୟାନ ଦେବେ। ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ସେୟାର କରୁନ୍ ଆଉ କମେଣ୍ଟ ଜରୁର କରବେ।